ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। ସମସ୍ତେ କେନ୍ତା ଅଛ? ମୁଇଁ ତ ଭଲ୍ ଅଛେଁ। ଆଶା କରୁଛେଁ କି ସମସ୍ତେ ଭଲ୍ ଥିବ। ଆଉ ମୁଇଁ ତ ଏଖେନ୍ ଇଟା ଡ୍ୟୁଟିନୁ ଆସିଛେଁ। ତ ଆଜ୍ କାଣା ବନଉଛେଁ, ଚଲ ଦେଖାମି। ଆଜି ବନାମା ମିର୍ଚା ପକଡ଼ି। ତ ମିର୍ଚାକେ ମୁଇଁ ଫାଲ୍ ଫାଲ୍ କରି କାଟି ଦଉଛେଁ, ଦେଖୁଥିବ। ଏନ୍ତା କରି କାଟିଦେବ। ଗୁଟେ କାଟିକିନା ଦେଖଉଛେଁ। ମୁଇଁ ମିର୍ଚା କାଟି ସାରିଦେଲିନ। ଏଖେନ୍ ମିର୍ଚାର ବେଟର୍ ବନାମା। ଇଟା କପେ ଲେଖେ ମୁଇଁ ବେସନ୍ ଡାଲି ଦଉଛେଁ। ଦେଖୁଥିବ, ଏଇଟା 1 କପ୍ ଲେଖେ ବେସନ୍ ଅଛେ। ତ ଏଖେନ୍ ଦେଇଦେବି ନୁନ୍ ଅଧା ଚାମଚ। ଦେମା ହଲ୍ଦି ପାଉଡର ହାଫ୍ ଚାମଚ, ଲଙ୍କା ପାଉଡର ଦେମା, ସୋଡ଼ା ପାଉଡର ହାଫ୍ ଚାମଚ, ତାରପରେ ଏଇଟା ଟିକେ ମିକ୍ସ କରିଦେମା ଭଲ୍ କରି, କାଏଁଯେ ଲଡୁ ଲଡୁ ନି ରହେବା। ଭଲ୍ କରି ମିକ୍ସ କଲେ ଫେର୍ ଲଡୁ ରହିଯାଏସି। ଏଖେନ୍ ଦେମା ପାଏନ୍ ଆଉ ମିକ୍ସ କରିଦେମା। କମ୍ କମ୍ ପାଏନ୍ ଦେମା, ନାଇହେଲେ ଗିଲା ହେଇଯିବା ବେଶୀ। ଦେଖୁଥିବ, କେତେ ବଢ଼ିଆ ମିକ୍ସ ହେଇଯାଇଛେ। ଲେକିନ୍ ମିର୍ଚାକେ ଆଉ ବେସନକେ ମିକ୍ସ କରିକିନା ଛାନମା ଚାଲ। ଆମର ଏଖେନ୍ ତେଲ୍ ଗରମ ହେଇଗଲାନ, ଏ ମର୍ଚିକେ ଏଖେନ୍ ଛାନମା ଚାଲ। ଦେଖାମି। ଦେଖୁଥିବ, ଆମର ମର୍ଚି ପକୋଡ଼ା ସିଝିକିନା ରେଡି ହେଇଗଲାନ। ଚାଲ, ଏଖେନ୍ ଏଟାକେ ଛାନିଦେମା। ଦେଖୁଥିବ, କେତେ ବଢ଼ିଆ ହେଇଛେ। ଫାଇନାଲି ଦେଖ, ଆମର ପକୋଡ଼ା ରେଡି ହେଇଗଲାନ। କେତେ ବଢ଼ିଆ ହେଇଛେ। ତ ଚାଲ ଫେର୍ ଖାଇବାର୍ ବେଲେ ଦେଖାବି କେନ୍ତା ଲାଗୁଛେ ତମକେ ମାନକେ। ଟମାଟର ଚଟନି ବନେଇ ଦେଇଛେଁ। ଚାଲ, ଟେଷ୍ଟ କେନ୍ତା ଲାଗୁଛେ ଦେଖମା। ଭଲ୍ ଲାଗୁଛେ। ତମେ ମାନେ ବି ଥରେ ଏନ୍ତା ବନେଇକରି ଦେଖବ। ଆଉ ଯେନ୍ ମାନେ ବି ମୋର୍ ଭିଡ଼ିଓ ଦେଖୁଛ ଆଉ ସବସ୍କ୍ରାଇବ୍ ନି କରବାର୍ କି କମେଣ୍ଟ ବି ନି କରବାର୍, ସେମାନକେ ବି କହି ଦଉଛେଁ କି ମୋର୍ ଭିଡ଼ିଓଟା ଯଦି ବି ତମକେ ମାନକେ ଭଲ୍ ଲାଗୁଛେ ବେଲେ କମେଣ୍ଟ କରବ ଆଉ ସବସ୍କ୍ରାଇବ୍ କରିଦେବ। ନେକ୍ସଟ ଭିଡ଼ିଓ ଥି। ବାଏ।